ହ୍ୟାଲୋ, ହାଏ, ନମସ୍କାର, ଜୟ ଜଗନ୍ନାଥ। ମୋର୍ ଆଜିର ନୂଆ ବ୍ଲଗ୍ ହେଲା। ଆଉ ସକାଲୁ ଉଠଲି ଆଉ ଗାଧି ଗୁଧା କରି ପୂଜା କରି ସାରିଲିନ। ଆରୁ ଏନେ ନିନିଟା ପଢ଼ୁଥିଲା ଆଉ ପଢ଼ୁଛେ ଭଲସେ, ନିଜେ ନିଜେ ଲେଖୁଛେ। ଆଉ ଇଟା ମୁଇଁ ତାର୍ ଲାଗି ଗୁଟେ କିଛି ନାସ୍ତା ସିମେଇଟା ବନେଇଛେଁ ଦେଖୁନ୍। ଆଉ ଏହାନି ସିମେଇଟା ଦେମି, ଚାଲୁନ୍ ଦେଖମା ସେ କାଣା କରୁଛେ ଯେ। 3 ବର୍ଷ ହବ, ନାଇଁ ହେବାର୍ ତାଲି ଆଉ 2 ମାସ୍ ଗଲେ। ଆଉ ଦେଖୁନ୍ ସେ। ଉର୍ବି ମା, କାଇଁ କରୁଛ ବେଟା? ହାଇଟେ କରିଦିଅ, ହାଇଟେ କରିଦିଅ। ଓ, ଭିଡ଼ିଓ କଲ୍ କାହାକେ ମୋର୍ ମା କରିଛନ୍ ବୋଲି ଡରୁଛେ। ଭିଡ଼ିଓ କଲ୍ ଟିକେ କଥା ନାଇଁ ହେସି ବେଶୀ। ଆଉ ଭିଡ଼ିଓ କଲ୍ ତ ମୁଇଁ କାହାକେ ନାଇଁ କରି। ଆଉ ଦେଖୁନ୍, ଇଟା ମୋର୍ ମାଟା ଲେଖୁଛେ। ଆଉ ବଢ଼ିଆ ସେ ଲେଖ୍ସି, ସୁନ୍ଦର ସୁନ୍ଦର କରି କରି। ଏଟା ଗୋଲ ଗୋଲ, ଆଉ ମୁଇଁ ତାହାକେ ବିନ୍ଦୁଟେ ଦେଇଦେଇ। ମୁଇଁ ଫାର୍ଷ୍ଟରେ ତାହାକେ ଏନ୍ତା ବିନ୍ଦୁଟେ ଦେଇଦେମି ତ ସେ ରାଉଣ୍ଡ ହେଇକରି ଏନ୍ତା ଗୋଲଟା ଦେବା। ଏନ୍ତା ବିନ୍ଦୁଟେ ଦେଇଦେସି ତ ଏଟା ଲେଖ୍ସି। ଆଉ ବି ଭିଲ ଲେଖ୍ସି ନ, ଇଟା ଲେଖୁଛେ। ଆଉ ବହୁତ ଭଲ୍ ସେ ଲେଖୁଛେ, ହେ ନା ବେଟା? ହଁ, ଚଲୋ, ଲେଖ ବେଟା। ଏ ବେଟା, ଟିକେ ବି ଗୁଟେ ଲେଖିଦେଲ ତ, ବି ଗୁଟେ ଲେଖିଦେଲ ତ ବେଟା। ହଁ, ବି ଗୁଟେ ଲେଖିଦିଅ, ଲେଖିଦିଅ ଜଲଦି। ହଁ, ବିଟେ ଲେଖ ବେଟା। हाँ, एक ठो बिंदु। ये क्या है बेटा? ए है। ए। हाँ, और बी, बी, एक ठो बाड़ी, बीच में बिंदु, बिंदु, हाँ, टोपी, हाँ, एक ठो बी ନେ। ଦେଖ କେତେ ସୁନ୍ଦର ସେ ଲେଖିଛେ ଆଉ ଭଲସେ ଲେଖୁଛେ। ଚାଲ, ମୋର୍ ଚ୍ୟାନେଲ୍କେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ ଭିଲ କରିଦେବେ। ଆଉ ଏନ୍ତା ଆଗକେ ନୂଆ ନୂଆ ଭିଡ଼ିଓଟା ଦେଖାମି ଆପଣମାନକେ ସମକୁ। ବାଏ ବାଏ, ବାଏ ବାଏ କହିଦିଅ ବେଟା। Bye bye.